ରଖିଦେମା ନା, ଆର୍ ବାହାର କରିଦେମା। ଭାତ ବଢ଼େଇ ଦେଲା। ଦେଖ କେନ୍ତା ଯାଇଛନ୍ ଠାନ୍ କି ଖେଲି। ହେତେ ଥୋନ। ଝୋଲ୍ ହେବା ନ, ଆଜ୍ ଚିକେନ କଷା କୁଷି କିଏ ମଲନି। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଗୀତାଞ୍ଜଳି ସ୍ୱାଗତ କରୁଛେଁ ସମସ୍ତଙ୍କୁ ଆମର ଚ୍ୟାନେଲକେ। ସମସ୍ତେ ଭଲରେ ଥାଉନ୍, ମୁଇଁ ବି ଭଲରେ ଅଛେଁ। ଆମେ ଯାଉଛୁଁ ପିକନିକ୍ ଘରେ, ମା ଘର ସାଙ୍ଗେ ସମସ୍ତେ। ଆରୁ ଏଟା ଦେଖ, ସମସ୍ତେ ଚାଲି ଯାଉଛୁଁ। ମା ବାପା ଗଲେ ନା, ବାବୁ ମାନଙ୍କୁ ସବୁ ନେଇକରି ଗଲେ ନା। ଏଟା ବହନୀ ମାନେ ଚାଲି ଯାଉଛୁଁ। ଆର୍ ନାନୀ ଘର ନିନି। ଆରେ ଚାଲି ଚାଲି ଯାଉଛୁଁ। ଚାଲ ଫେର୍ ଦେଖାମି କାଏଁ ଏନକେ ଯାଉଛୁଁ ଯେ। ଦେଖ, ଆମର ଖେତ୍ ପୁରା ବହୁତ ଦୂର। କେତେ କିଲୋମିଟର? 2 କିଲୋମିଟର ହେଇଯିବ ନା? କେତେ କିଲୋମିଟର? ହେଁ? 2 କିଲୋମିଟର ହେବା ଆମର ଖେତ୍, ସେନକେ ଚାଲି ଚାଲି ଯାଉଛୁଁ। ଭଲ୍ ଲାଗ୍ବା ଏଛେନକା ଖେତ୍କେ ଯାଉଛୁଁ ଯେ। ପୁରା ହରା ଭରା ଦେଖ ଚାରିଆଡ଼େ। ଇଆଡ଼ୁ କ୍ୟାମେରା କଲେ ଟିକେ କ୍ଲିୟର ନି ଆବାର୍ ସୂର୍ଯ୍ୟ କିରଣର କାଜି। ଚାଲ। ଆମେ ଖେତ୍କେ ପହଞ୍ଚି ଗନୁ। ଆମର ଆଁଟ୍ ମାନେ ଏଇଟା ବବା ଘରେ କୁଲୁତ୍ ବୁନିଛନ୍। ହେଟା ଗୁଟେ ବବା ଘରେ, ଆର୍ ସେ ଆଡ଼ଟା ନାନୀ ଯାଉଛେ ତାର୍, ସେ ଆଡ଼ର ଆଁଟ୍ ଆମରଟା, ମା ଘରଟା। ଦେଖ କେତେ ସୁନ୍ଦର ହେଇଛେ ମୁଗ୍, ଇଟା ମୁଗ୍ ବସେ କୁଲୁତ୍। ଏ ସିରିୟଲ ଶାଗ୍ ହେଇଛେ ନା? ଛୁଆମାନେ ସବୁ ଅମରି ଗଲେନ ଖେତ୍କେ। କୁଲୁତ୍ ବଢ଼ିଆ ହେଇଛେ ରେ। ଆମେ ମାୟା ତୁନି ଏଇଟା ବବା ଘର ଗଛେ ଗୁଟେ ନେଇ ଦଉଛେଁ ଛୁଆମାନଙ୍କୁ, ଖାଇବେ। ଏଟା ଫେର୍ ଭୁଜି କରାହେଇଥିଲା, ବର୍ଷେ ଇନ ଭୁଜି କରିଥିନୁ। ସବେ ଆସିଥିନୁ ସେଟା ଛୁଆମାନେ ଥିବା, ଆଘରୁ ଦେଖବ ଭିଡ଼ିଓ, 2 ବର୍ଷ ହେଇଗଲାନ। ଧର। ହେନ୍ତାଟା ତ, ହେନ୍ତାଟା ତ। ଚଲ। ଏ ଶୁଭେନ୍ଦୁ, ମାୟା ଗୁଟେ ନେଇ ଆ। ଏ ଶୁଭେନ୍ଦୁ କେ ଦେମି, ଏଇଟା ଖାଇଦେମି। ନାଇଁ, ଶୁଭେନ୍ଦୁ ନେଲା ଯେ। ନେଲା ନ କେଁ? ନେଲା ନ। ଆ, ଏଇଟା ଧର। ଏଇଟା ଧର। ମାୟା ନୁ, ଧର। ଦେଖ ଏଇଟା ଖେତ୍ କେ। ଅମରି। ଦୁଇଟା ନେଇଗଲା। ଆସନ କେନ୍ଦୁ ଗଛ୍, ଧୁମଟା ଆସି କେନ୍ଦୁ ଇ ଗଛେ ଆମେ ଥିସୁନ। ଇ ବର୍ଷ ନି ଆସବାର୍ କେନ୍ଦୁ, ଉଠେଇ ନି ଦିଶବାର୍। ଆମର୍ ଖେତ୍ କେ ଅମରି ଗନୁ ଆମେ। ପହଞ୍ଚି ଗନୁ। ବହୁତ ପରୁର ଆସିନୁ, ଏସୁର ବର୍ଷେ ହେଇଗଲା ଫେର୍ ଘେ ଆସବାର୍ ଲାଗି। ଆଘୁ ଇନେ ପୁରା ରନ୍ଧା ବଢ଼ା କରମୁ ଆର୍ ବେଲ୍ ବୁଡ଼ାକେ ଯେ ଯାଉଁ ମହୁଲ୍ ତୁଲ୍ ବେଟଲେ। ଧାନ୍ କାଟି ଆଇଲେ, ପଲ୍ହା ରୁଇ ଆଇଲେ, ଇନେ ରନ୍ଧା ବସଉଁ, ଇନେ ରାନ୍ଧୁ ଖାଉଁ ଆର୍ ଯାଉଁ। ଭଲ୍ ଲାଗେ, ବହୁତ ବଢ଼ିଆ ଲାଗେ। ସମସ୍ତେ ମୋର୍ ଝିଅ ଘରେ, ମୋର୍ ବବା ଘର୍ ମାନେ ସମସ୍ତେ ସବକର୍ ଖେତେ ଇଟା ସବୁ ପୁରା ସାହେ ବଡ଼ ଗଛ୍ ନେଇ ଦିଛେ, ସାହେ ମୋର୍ ସେନୁ ଅଛେ ସବୁ ଆମର୍। ଜମାର ସମସ୍ତେ ଇନେ ରନ୍ଧା ବଢ଼ା କର, ଖାଉଁ ପିଉଁ, ଭଲ୍ ଲାଗେ। ଆରେ ଆଁଟ୍ ମାନେ ପୁରା ମେଲା ଥିଲା, ଇଥର କେଡ଼େ କେଡ଼େ ଗଛ୍ ହେଇଗଲାନ। ଇନେ ଖାଲି ଖେଲୁ, କାଁ କାଣା ଖେଲବାର୍ ଥିଲେ। ଏଛେନକା ଅମରି ଗନୁ। ଦେଖ ଇଟା କେତେ ମସ୍ତ ଲାଗୁଛି। ଖେତ୍ ଆସିଗଲା କି। ଇଏ ମା, ଧାନ୍ ସୁନ୍ଦର ହେଇଛେ ରେ ଇ ବର୍ଷ। ହେଁ? ଦେଖ ଆମର୍ ଧାନ୍ କେନ୍ତା ସୁନ୍ଦର ହେଇଛେ, ଘେରି ଗିନେରି। ଆର୍ ହେଟା ମୁଡ଼ା, ବଡ଼ ମୁଡ଼ା। ଇଆଡ଼େ ବି ଧାନ୍ ଦେଖ। କାଁ ଧାନ୍ ଦେଇଛ ରେ ନାନୀ? ଇ ମାଗୋ, ସୁନ୍ଦର ହେଇଛେ ଧାନ୍ ରେ। ଏ ବା, ମୁଡ଼ା ବି କେଡ଼େ ହେଇଗଲାନ ନା। ପରୁକା ଡୁଲି ମାନକୁ ପାଏନ୍ ଥିଲା, ଏ ବର୍ଷ ନାଇଁ ନ। ଏ ଦେଖ, ବାପା ମାନେ ଏଇ ଗୁରାନେ ରହେସୁନ ସବୁବେଲେ ଆମେ। ଏଟା କୁସୁମ ଗଛ୍। ଚତ୍ରେ ସାଇଲେନ, ଖେତ୍‌କେ ଆସିକରି ମୋର୍ ବାପା ମା। ଦେଖ, ଆମର୍ ମୁଡ଼ାକେ ଦେଖେଇ ଦଉଛେଁ ଟିକେ, କେତେ ପାଏନ୍ ଅଛେ ଖାଲି ପରେ। ମୁଇଁ ତ ନି ଆସବାର୍ ମୁଡ଼ା କୁଡ଼ାଲା ଦିନୁ, ପୁରା ଛୋଟ୍ ଥିଲା ଆର୍ ଆସିତିନି, ଏଥର ବହୁତଟେ ପୁରା କୁଡ଼େଇଛନ୍ ପରେ। ଦେଖି ଯାଉଁ। ପାଏନ୍ ଟିକେ ଶୁଖିଗଲାନ, ପୁରା ଇନ ଫୁଲ୍ ଥିଲା। ଇଏ ବାପରେ, କେଡ଼େ ବଡ଼୍ କରିଛନ୍ ମୁଡ଼ା ଦେଖ। ସାହେବ୍ ଠାନୁ କରି ହେନ୍ତାରି କୁଡ଼ା ହେଇଛେ। କେନ୍ତା ଫୁଲ୍ ଗଛ୍ ଜଗା ହେଇଛେ ଆମର୍ ମୁଡ଼ା ଆରି। ଆର୍ ଛୁଆମାନକୁ ଦେଖ, କେନ୍ତା ଯାଇଛନ୍ ଗଛ୍ ଠାନ୍‌କେ ଖେଲି। ଭଲ୍ ଦିଶୁଛେ ନା? ଆରୁ ଇନେ ଚୁଆଁ କୁଡ଼ି ଦଉଛନ୍ ନା, ସାଙ୍ଗେ ସାଙ୍ଗେ ହେଇକି ପାଏନ୍ ହେବା। ଚାଲ ଦେଖୁଛେଁ। ଏଛେନକା ବାପା ଏଇଟା ଚୁଇଲ୍ ବନଉଛେ ଆରୁ ନାନୀ ଦୁଇଟା ଚୁଆଁ କୁଡ଼ିଛନ୍। ଓ! ସାହିଲ୍ ମାନେ ଡାକୁଛ, ତାର୍ ବାପା ମାନେ ପହଞ୍ଚିବାର ତାହେଲେ ପହଞ୍ଚିବେ, ଅଛନ୍ ଗଲେ। ଇନେ ପହଲା ଚୁଆଁ କୁଡ଼ିଲେ ନି ହେଲା ପାଏନ୍, ତାପରେ ଗଲେ ଆଉ ଇନେ କୁଡ଼ୁଛ। ଚାଲ ଦେଖେଇ ଦଉଛେଁ କେନ୍ତାରେ ଚୁଆଁ କୁଡ଼ୁଛ। ଆ ଦେଖ, ଚୁଆଁ ହେଇଗଲା, ପାଏନ୍ ନି। ଏଛେନକା ପାଏନ୍ ହେଇଯିବା, ଇଟା ଛନିକେ ଦେଖବ। ନାଲିଟେ ବନେଇଦେନି ନାନୀ ହାଡ଼େ। ହେତେ ଥୋନ। ଦେଖ, ପାଏନ୍ ବାହାରି ଗଲାନ ଏଛେନକା। ପାଏନ୍ ପୁରା କେନ୍ତା ବାହାରୁଛେ ଦେଖ, ତରା ଆଡ଼େ ପାଏନ୍ କେନ୍ତା ପଜରୁଛେ। ଏଛେନକା ଇଟା ଫେର୍ ବୁଲେଇ ସେ ଦେଇଦେମୁ ଟିକେ, ରାନ୍ଧମୁ। ବୁଲେଇ ସାରିଲା ପରେ ହେନ୍ତା ହେସି ନ ଟିକେ। ଏ ମୁଡ଼ା ନେ ଚାଲ ଦେଖାମି ତମକୁ। One, two, three, start. ଅଙ୍କିତ କରିଆ ପିନ୍ଧାରୁ। ବସିକରି ସଭେ ଦେଖୁଛନ୍, ଇମନକର୍ ଗାଧବାର୍, ମା ବାପା ରାନ୍ଧୁଛନ୍ ସିଆଡ଼େ। ଆରେ ଇମନେ ଯେ ଏନ୍ତା କରୁଛନ୍, ଦେଖି ଆସ। ତାର ବାପା କେ ଏ! ଏ, ଚାଲ ଆସ ବର୍ଷା। ନି କର, ଥଣ୍ଡା ମାନେ ହେବା। କି ନେ, ଛେନ୍ ଗାଧୁଛ? ଇଥର ଜାନଲା ଆମର, ମୋରି ନା ତ ନି ଜାନଥି। ହଁ, ନି ଜାନଥି ରେ, ହଁ, ଜାନଲା। ସବୁ ନାନୀ ଏଥି ତ ନିଏ ଗାଧି। ଆନ୍ ସାଗୁନ୍ ଆନ୍, ମଖେଇ ଦେମା, ଆର୍ ବାହାର କରିଦେମା। ଭାତ ବଢ଼େଇ ଦେନା ସବୁ। ଚାଲ୍ ଯୋ। ଦେଖ, ଇଟା ମାଂସ ବସିଛେ। ମାଂସର ଫୋକା ଦିଶଲା ହଳଦୀ ଜିରା। କେନ୍ତା କରି? ହଳଦୀ ଟିକେ ଲାଗ୍ବା। ଆରୁ ଇଆଡ଼େ ଆମିଲର କାଜି ଭେଣ୍ଡି ଭଜା ହଉଛେ, ଦାଲ୍, ଆର୍ ଗୁଟେ ଖଟା, ପାପଡ଼, ଶାଗ୍ କରି ହେଇବା। ଝୋଲ୍? ହଁ। ଝୋଲ୍ ହେବା ନ, ଚିକେନ୍ କଷା କୁଷି କିଏ ମଲନି।